ଜୁହାର, ଜୟ ମା ସମଲେଇ। Welcome back to my vlog channel. କାଏଲକା ହଉଛେ ରାଖୀ, 11 ତାରିଖ, 11 ଅଗଷ୍ଟ। ଆଉ ଆଜକା 10 ତାରିଖ। ମୁଇଁ ଆଜି ନୁ ହିଁ ବ୍ଲଗ୍ ଷ୍ଟାର୍ଟ କରୁଛିନ୍, କାଏଁ କି ଇହାଚିନି ଆମେ ଯାଉଛୁନ୍ ରାଖୀ ଘିନି, ବେଲେ ଇହାଚିନି ନୁ ବ୍ଲଗ୍ ଷ୍ଟାର୍ଟ ହେଲେ ଭଲ୍ ହେବା ବୋଲି ଭାବଲି। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଦେଖାଉଛେନ୍। ଆଉ ଆପଣମାନେ ମୋର୍ ଆଘର୍ ବ୍ଲଗ୍ ଦେଖିଛନ୍ କି ନାଇଁ? ଯେ ଯେ ନାଇଁ ଦେଖି, ଇହାଚିନି ଯାଉନ୍ ଦେଖବେ, ବହୁତ ବଢ଼ିଆ ହେଇଛେ। ସେ ଯେନ୍ ଝାରସୁଗୁଡ଼ା ଆଡ଼େ ଅଛେ କୋଇଲିଗୋବର, ହାଡ଼କି ଯାଇଥିଲୁନ୍। ତ ଇହାଚିନି ବର୍ଷା ବି ହଉଥିଲା ସକାଲୁ, ବେଲେ ଆମେ ସକାଲୁ ନାଇଁ ଯାଇ ଘିନି, ଇହାଚିନି ଯିମୁ। ବର୍ଷା ଟିକେ ଟିକେ ଛାଡ଼ିଛେ, ଫେର୍ ବି ହଉଛେ ଟିକେ ଟିକେ, ବଟ୍ ଇହାଚିନି ଯିବାରଟା ଭଲ୍ ହେ, କାଏଁ କି ଫେର୍ ଯଦି ରାତି ବେଶୀ ବର୍ଷା ହେଇଗଲା ବେଲେ ଫେର୍ ଘିନି ନାଇଁ ହୁଏ କିଛି ସାମାନ ପତର। ତ ଯାଉନ୍। ତ ଏଟା ବର୍ଷା ବି ହଉଛେ ଟିକେ ଟିକେ, ଆଉ ମା ଆଉ ସୁରମା ଆମେ ଗୋଲବଜାରକେ ଆଇଛୁନ୍, ମା ଆଉ ସୁରମା ଏଦେ। ତ ଇହାଚିନି ଏଟା ଆମେ ଗୋଲବଜାର ନିକେ ଆସିଛୁନ୍, ଆଉ ଏଟା ମା ଆଉ ସୁରମା ଆଇକିନା ରାଖୀ ଚଏସ୍ କରୁଛନ୍। ଆଉ ଇଆଡ଼େ ଦେଖିପାରୁଥିବେ, ଏଟା ଆମର ଗୋଲବଜାରର ଦୁର୍ଗା ମନ୍ଦିର ହେ। ଗୁଟେ ବ୍ଲଗ୍ରେ ମୁଇଁ ଦେଖେଇଥିମି, ଇନୁ ସଦାବେଲେ ରାତି 8 ବଜେ ଆଲତି ହେସି, ବହୁତ ବଢ଼ିଆ ଲାଗ୍ସି। ଦାଦା, ଏଇଟା କେତେ ଧନିଆ? ଏଇଟା ଧନିଆ। ହଁ, ଏଇଟା କେତେ? ଧନିଆ 10 ଟଙ୍କା ବିଡ଼ା। ହଁ, 10 ଟଙ୍କା। ଦେ। ନାଇଁ, ନାଇଁ, ବ୍ଲଗ୍ କରସି ତ ମୁଇଁ। ମୁଇଁ ଏନ୍ତା ଟିକେ ବ୍ଲଗ୍ କରସି ତ। ବ୍ଲଗ୍ ଅନବ୍ଲଗ୍ ବି କରିଦେସି କେତେବେଲେ। ନାଇଁ, ନାଇଁ, ଫେମସ୍ ନାଇଁ ବନାବା। ଫେମସ୍ ନାଇଁ କର ତ? ନାଇଁ, ନାଇଁ, ଫେମସ୍ ନାଇଁ କର। ତମରଟା କେବେ ବିକ୍ରି ହେବା, ମୋର୍ ପୁଅ ମାନେ କରିଦେବେ ବୋଲେ। ମା ଗୁଟେ। ତ ଇହାଚିନି ଆମେ ରାଖୀ ରୁଖା ଆଉ ତୁନ୍ ଶାଗ୍ ସବୁ ଘିନି ସାରିଲୁ ଆଉ ଯାଉଛୁ, ବାହାରୁଛୁ। ତାକୁ ମା ନାଇଁ ଧରି ପାରେ ମୁଇଁ। ଭିତରେ ରଖ। ଟୁଂ ଟୁଂ ଟାଂ ଟୁଂ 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 ଟେଂ ଟୁଂ ଟେଂ ଟୁଂ ଟୁଂ ଏନ୍ତା ହଉଛେ। ତ ମା ଆଉ ସୁରମା ହେଇକିନା ଯାଇଛନ୍ କପଡ଼ା ଦୁକାନକେ, ବେଲେ ଆମକୁ ଭୋକ୍ ଲାଗଲା ବେଲେ ପଲେଇ ଆଇଛୁନ୍ ଏଟା ଚାଟ୍ ଖାବାର୍ ଲାଗି। ତ ଖାଉଛୁନ୍। ଆଜି ଏଟା ଆମେ ବୈଦ୍ୟନାଥ ଛକ୍ ଆଇଛୁନ୍ ପାଓଭାଜି ଖାଇବାର୍ ଲାଗି। ତ ଆଜି ଟାଇମ୍ 5:30 ଆଡ଼େ ହେଇଯାଇଛେ, ଆଉ ବର୍ଷା ବି ହଉଛେ। ଆଜି ପାଓଭାଜି ଖାଇବାର୍ ଲାଗି ବହୁତ ମଜା ଲାଗ୍ବା। ସ୍ନାପଚାଟ୍। ତ ଇହାଚିନି ଟାଇମ୍ 6:30 ଆଡ଼େ ହେଇଗଲାନ, ଆଉ ଆମେ ଖାଇ ଖୁଆ କିନା ଆଇଲୁନ, ପୁରା ସମ୍ବଲପୁରରେ ଚାର୍ ରାଉଣ୍ଡ ଖଣ୍ଡେ ମାରି ସାରିଲୁନ। ଫେର୍ ବି ମା ଆଉ ସୁରମାର କିନା ବିକନା ନୁହେଁ ସରେ ତେଲ୍। ତ ଜୁଗିଛୁନ୍, ଯେତେବେଲେ ସରବା ଯିମୁ, ଅଟକିଛୁନ୍ ଆଉ କାଁ କରମୁ। ଅଟକିବେ, ଜାନଲା କଥା, ବେଲେ ହେଥିର୍ ଲାଗି। ହେଲା କେଁ, ହେଲା, ସରିଲା। ନିଜର ଭିଡ଼ ଅଛନ୍, ଆଉ ଇନୁ ଆମେ ତ ଆଏଜ୍ ହଉଛେ ରାଖୀ, ଆଉ ଇଟା ସକାଲୁ ଆମେ ଉଠି ସାରିଲୁନ, ଇହାଚିନି 8:30 ଆଡ଼େ ହେଇଗଲାନ। ଆମେ 8 ବଜେ ଆଡ଼େ ଉଠଲୁନ, ବ୍ରସ୍ ଫ୍ରସ୍ କରି ସାରିଲୁନ, ବଟ୍ ସକାଲୁ ବର୍ଷା ଲାଗି ରହିଛେ, ଆଉ ଭୋକ୍ ଲାଗଲାନ ଯେ ବର୍ଷା ଛାଡ଼ବାର୍ ନାଇଁ ବେଲେ ଯାଇ ନାଇଁ ହେବା। ଛାଡ଼ଲେ ଯିମୁ, ଖାଇ ଆମୁ ନାସ୍ତା ଫାସ୍ତା। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଜି କାଣା କାଣା ହଉଛେ ସବୁ ଦେଖାମି। ବର୍ଷା ଲାଗି ରହିଛେ, ଫେର୍ ବି ପୁରା ଦେଖୁଛେନ୍, ଦେଖା ନାଇଁ ଯିବାର୍, ଏତେ ବି ଭଲ୍ କ୍ୟାମେରା ନୁହେଁ ବେଲେ। ବର୍ଷା ଲାଗି ରହିଛେ, ଫେର୍ ବି ଯାଉଛୁନ୍, ଟିକେ ଟିକେ ବର୍ଷା ହଉଛେ, ଛତା ଉଡ଼ିକିନା ଯିମୁ କାଣା। ତ ଇହାଚିନି ବର୍ଷା ଟିକେ ଟିକେ ଛାଡ଼ିଛେ ବେଲେ ଆମେ ବାହାରିଛୁନ୍, ଦେଖୁଛୁନ୍ କେନୁ ଗୁଟେ ଭଲ୍ଟା କିଛି ଖାଏମା, ଯେନ୍ଟା ପେଟ୍ ପୁରବା। ତ ଇହାଚିନି ଇଟା ବର୍ଷା ଫେର୍ ମଝିରେ ହେଲା ବେଲେ ଭିଜି ଭୁଜା ହେଇଛୁ। ଏଟା ଆସିଛୁନ୍ ଉଡୁପି ଖାଇ ଦୋସା, ବହୁତ ବଢ଼ିଆ ହିଁ ଲାଗ୍ସି। ତ ଇହାଚିନି ଖାଇ ସାରିଲୁନ୍, ଆଉ ମା ଫୋନ୍ କରିଥିଲେ କେତେ ତୁନ୍ ଶାଗ୍ ନେବାର ଅଛି। ତ ଯାଉଛୁନ୍ ନେମୁ, ଆଉ ରାସନ ସାମାନ ବି କେତେ ନେବାର ଅଛି। ତ ମାର୍କେଟ ନୁ ଆସଲି ଆଉ ମୁଇଁ କିଛି ଭିଡ଼ିଓ ନାଇଁ କରି, କାଏଁ କି ମାର୍କେଟ ନୁ ଆଇଲା ବେଲେ ସନ୍ତୋଷିନୀ ଦିଦି ଘରେ ଆସି ସାରିଥିଲେ ନ, ଆଉ ମାର୍କେଟ ନୁ ଆସଲା ବେଲେ 11:30 ଖଣ୍ଡେ ହେଇଯାଇଥିଲା ନ, ବେଲେ କିଛି ଭିଡ଼ିଓ ନାଇଁ କରି ଗାଧି ଗୁଧା ସାଇଲି ଇହାଚିନି। ଏଟା ଉପରକେ ଆଇଛେନ୍, ଦେଖି ପାରୁଥିବେ ବର୍ଷାରେ ଭିଜୁଛେନ୍ ଟିକେ ଟିକେ, ଖାଲି କହେବାର୍ ଲାଗି ଆସିଛେନ୍। ଆଉ ଇହାଚିନି ଯିମି, ବାନ୍ଧବେ ସନ୍ତୋଷିନୀ ଦିଦି ମତେ ରାଖୀ। ଆଉ ଅଞ୍ଜୁ ଦିଦି, ପୂଜା ଦିଦି ଆଉ କିଟୁ ଦିଦି କିନା ବରଗଡ଼େ ଅଛନ୍। ପୂଜା ଦିଦି କାଲ୍କା ଭୁବନେଶ୍ୱରରୁ ଆଇଲେ ବେଲେ ଡାଇରେକ୍ଟ ସିଆଡ଼କେ ବରଗଡ଼କେ ହିଁ ଗଲେ। ଆଉ ବେଲେ ସେମାନେ ବାହାରିଲେ ନ ପରେ, ଆସଲା ବେଲେ ମୋର୍ ଜିଜୁର ନାନୀ ଘର୍ ସେ ଅତାବିରାରେ ପଡ଼ସି ବାଟେ, ବେଲେ ହେନୁ ବାନ୍ଧବେ ଆଉ ଆସବେ। ସେମାନେ ବାହାରି ସାରିଲାନ ପରେ। ତ ଭିଡ଼ିଓ କଣ୍ଟିନ୍ୟୁ ରୁହ, ଦେଖଉଛେଁ କେନ୍ତା କେନ୍ତା ହଉଛେ ରାକ୍ଷୀ। ଧର୍। ହଁ। ଧର୍। ହଁ, ବାରି ଯାଉଛେଁ। ତ ଇହାଛିନି ଫାର୍ଷ୍ଟ ରାକ୍ଷୀ ବାନ୍ଧି ଦେଲେନ ସନ୍ତୋଷିନୀ ଦିଦି। ଆଉ ଇହାଛିନି ଜଷ୍ଟ ପରେ ପହଞ୍ଚୁଛନ୍ ଭାଞ୍ଜି ଘରେ। ଏ ଏଥି ଟାଟା କର ତ। ଇଟା କାଣା ଲାଣ୍ଡୁ ବାଲା ଫ୍ରକ୍, ଲାଣ୍ଡୁ ଫ୍ରକ୍। ତାପରେ ଦୁଇ ଜଣ ନା ଗାଧି ଦେଇ ମୁଇଁ ଆସିଲି ବେଲେ। ତାପରେ ଦୁଇ ଜଣ ତୁମେ ଆସିଲ ବେଲେ, ସୁରମା ଗାଧି ଦେଇଥିଲେ। ରାକ୍ଷୀ ମୁଡ଼େ ଲଗଉଛନ୍। ରାକ୍ଷୀ ମୁଡ଼େ। ଧର, ଦେବାଂଶୀ, ଗୋଡ଼ ଧୋଇ ଦିଅ ଭାଇର। ଏନ୍ତା, ଏନ୍ତା କର। କରିଦିଅ। ହାବୁ କରି। ଭିଡ଼ିଓ କରୁଛି। ତାକେ ଦିଏ, ଚନ୍ଦନ ସିନ୍ଦୁର ଲଗାଅ। ଦେଖ। ଭାଇ। ଭାଇ, ଭାଇ। ହଁ, ଯେନ୍ତା ହଉ, ମତେ ସେଇଟା। ଏ ଦେ, ଇୟର ରେ। ପାନି, ସବୁ ପାନି। ଇୟର, ଇୟର, ଇୟର ରେ, ହଁ। ଭେରି ଗୁଡ୍ ବେଟା। ତାପରେ ଉଳୁ ଉଳୁ ଟିକେ କରିନିଅ। ଉଳୁ ଉଳୁ। ଅଭି ନାଇଁ, ଲଗେ ନାଇଁ। ଲଗେ ନାଇଁ। ନାଇଁ ଦେଇକି ହେଟା ଲଗଉଛୁ। କାନେ ସେ କାନେ ବେ? ଲଗେଇ ଦେ ସିଆଡ଼େ। ହଁ, ହେଲା, ଏଇ ଦେ, ରାକ୍ଷୀ ବାନ୍ଧ, ରାକ୍ଷୀ ବାନ୍ଧ। ରାକ୍ଷୀ ବାନ୍ଧି ଦେ। ଧରିଥା, ହଁ। ସେ ବେଗଟା ଆନଲା କି କେମିତି? ନାଇଁ, ନାଇଁ, ନା। ଟାଇଟ୍। ହାଫ୍ ନା। ତୁମର ମା କେ କହ, ତୁମର ମା କେ କହ। ଇଏ ମାମୁଁ ଦାଢ଼ି ପୁରା ଡଗ୍ଗ କରୁଛେ ଏବେ। ତୁମର ମା କେ କହ, ତୁମର ମା କେ କହ। ଓ ଦେହାଂଶୁ, ଉଠ। ଦେହାଂଶୁ। ଖାନା ଷ୍ଟାର୍ଟ କରି ନଉଛେ। ଉଠ ବେ ଉଠ। ତାକରଟା। ନାମ ରସି, ନାମ ରସି, ନାମ ଅତି। ମାମୁଁ, ଏଥିରେ ସଲ୍ଟେ ଦଉଛ ନା? ମାମୁଁ। ଲାଷ୍ଟ କେ ଖାଲି ଗୁଟେ ଲାଇନ କରବ ମାମୁଁ, ପୁରା ଭାଗ କରିକି ନେଇଯିବ। ତିନେ ଭାଗ। 250 ଦେଲା ମାଉସୀ ଫ୍ରିରେ। ମାଉସୀର ନାହିଁ। ନାଇଁ ରେ, ଏନ୍ତା କରେ। ମାଉସୀ 50 50 ଟଙ୍କା ଦେଲେ, 250। ମାଉସୀକେ 50 ଟଙ୍କା ଦେଇଦେବ। ଦେଖ, ବୁଡ଼ବୁ ଏଟା। ଇ ଷ୍ଟାଇଲରେ ସିଆଡ଼େ ଠିଆ ହେଇଛନ୍। ଓ। ର, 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 ମା, ନାଇଁ କର ତ, ମା, ନାଇଁ କର, ନାଇଁ କର। ମାଉସୀ ଯାଅ, ମାଉସୀ ହରମୋନା କହୁଛନ୍ ସାର୍, ରିଚାର୍ଜ କରିଦେବା ନା। ଆସ, ଆସ, ଆସ। ତୁଇ ତେବେ ଠିକ୍ ଟାଇମରେ ତୋର କରୁ। ଇଏ ତାଲି। ସବୁନୁ ବେଶୀ ଖୁସି ହେଇଯାଉଛନ୍ ନା, ହେଁ? ସବୁନୁ ଅଧିକା ଖୁସି ନା? Chocolate, chocolate. ନାଇଁ, ଏଇଟା ନାଇଁ, ଏଇଟା ନାଇଁ, ଏଇଟା ନାଇଁ। ଏଇଟା ନେ, ଏଇଟା ନେ, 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 ନେ। ଏଇଟା ଭାଇକେ ଦେଇଦେମା। ଏଇଟା ଭାଇକେ ଦେଇଦେମା। ନେ, ନେ, ଭାଇକେ। ଏଇଟା ନେ। ନାଇଁ। ମନି ନାଇଁ। ମନି ନାଇଁ। ତ ଇହାଚିନି ଏଟା ବାହାରୁଛୁଁ ଆମେ ହୀରାକୁଦକେ ଯିବାର୍ ଲାଗି। ଏନୁ ସବୁ ବାନ୍ଧି ବୁନ୍ଧା ସାରୁନ୍ ନ। ଆଉ ବର୍ଷା ବହୁତ ଜୋର ହଉଛେ। 12:30 ଆଡ଼େ ହେଇ ହେଲାନ। ଆରେ, ଆରେ, ନାଇଁ କର ୟାର, ବ୍ଲଗ ଜୁହାର, ତୁମର ବ୍ଲଗକେ ତୁମକୁ ବି ଜୁହାର। ଏଛେନ୍ ବ୍ଲଗ କର, ହଁ, କର, କର, ଏନ୍ତା ମସ୍ତି କରୁଥିଲି। କର, ମସ୍ତି, ବ୍ଲଗ କର। बारिश का ବ୍ଲଗ କର। ଏଟା ମୋର ଭାଇ ରାଜା, ଆଜି ରାକ୍ଷୀ ମୁଇଁ ନାଇଁ ବାନ୍ଧି ଗୁଟେ ଭାଇ। କେନ୍ତା? ସିନ୍ଦୁର କେନ୍ତା ମାଖି? ଚଲ, ଚଲ, ଚଲ। ଫ୍ରେଣ୍ଡସ୍ ଫଟୋ। तो अपन ड्राइव करता है। ଏକ ନମ୍ବର, ପୁରା ବହୁତ ଜୋର ବର୍ଷା। ହଁ, ମତେ ଦିଅ। ଏଠି ବି ଟାଟା କରିଦିଅ ତ। ହେଲା। ଦେ, ତୁମକୁ ଗାଡ଼ିରେ ଭରି ଦେମୁ। କିଛି ୟାଦ ଦଉଛି? ଏଟା ମାନେ ଫାର୍ଷ୍ଟ ଯେନ୍ ଫ୍ଲୋର୍ ଧୋଇଛି ସ୍କାଏ କଲର୍ଟା, ଏଟା ଆମର ଯେନ୍ ପୁରୁଣା କ୍ୱାର୍ଟର। ବର୍ଷା ଜୋରଦାର। ये देखो। ହାତେ କରି ଦଉଛନ୍। ଉଫ୍, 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 ଉଫ୍। ଛାଡ଼, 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 ଠିକ୍ ଅଛି। ହେଲା, କେନ୍ତା ହେଲା? ୟୋ! ଭିଡ଼ିଓ କର ରେ। କରୁଛେ। ଏପଟକୁ ପଳା, ଏଠିକି ପଳା। ହଁ, ଇଏ ଥିଲେ ଯେ, ହେଁ? ତାର ମହଲ ଗୋଟେ ଅଲଗା, ଏବେ ଗୋଟେ ଦେଖ କେତେ ସାଙ୍ଗେ ସାଙ୍ଗେ ପରିବର୍ତ୍ତନ ହେଇଯାଉଛି ସବୁ। ପୁରା, ହଁ। ଆଉ 2-3 ବର୍ଷ, 4 ବର୍ଷ ଗଲେ ଆମେ ବି ପଲାମୁ। ଆଉ କେତେ ବର୍ଷ ଅଛି କି? ଆଉ 5 ବରଷ ଅଛି। ଧୁସା ମୁଇଁ ଏକାଥରେ ରିଟାୟାର୍ଡ ହେଇଥିଲି। ଓହୋ। ଗୋଟେ ଦିନେ ରିଟାୟାର୍ଡ ହେଇଥିଲି। ବାପାର ବି 7 ବରଷ। 5 ବରଷ ଥିଲା ବୋଧେ। 7 ଥିଲା। 7 ଥିଲା। ତାପରେ 2 ବରଷ ଆଉ 5 ବରଷ। ହଁ। ଏକାଥରେ ରିଟାୟାର୍ଡ ହେଇଥିଲୁ ବୋଧେ। ମୁଁ, ଧୁସା, ଏମ୍ ଆର୍ ମହାନ୍ତି, ଆଉ ଏଇ ସରୋଜର ଭାଇ, ଏଇ ମନୋଜ ମହାନା ନାଇଁ କି? ହଁ, ହଁ। ଦେଖ, ଦେଖ, ରାଜ ଖୁସି। ନିଅ। ପୁରା ଗୋଡ଼ ଧରିକି ଜୁହାର ହେଲା, ତିନି ଭଉଣୀଙ୍କର ମିଠା। ତ ଇହାଚିନି 2:30 ଆଡ଼େ ହେଇଗଲାନ। ଆଉ ଦେଖ ଟାଇମ୍, ଫୋନ୍ କେତେ? ଏ ଦେଖିପାରୁଥିବେ, 2:30 ଆଡ଼େ ହେଇଗଲାନ। ଆଉ ବର୍ଷା ବହୁତ ଜୋର ଲାଗି ରହିଛେ ବେଲେ ନାଇଁ ବାହାରବାର୍। ବର୍ଷା ଛାଡ଼ଲା କି ଫେର୍ ବାହାରମୁ। ତ ଫେନ୍ କର। ରାକ୍ଷୀ ଅବସରରେ କଣ କହେଲେ ଜାଣ? ସ୍ପିଚ୍ ଟେ ଦେ। ରାକ୍ଷୀ ମୁଁ ମାନେନି। ରାକ୍ଷୀ ନାଇଁ ମାନ? ଏଟା କାଣା? ଏଟା କାଣା? ଏଇଟା ଗୋଟେ ଫ୍ରେଣ୍ଡସିପ୍ ବ୍ୟାଣ୍ଡ। Friendship band. ବିକାଶରେ କେନ୍ତା ଏକ୍ସପିରିଏନ୍ସଟା ବତା। ଭଲ ଅଛି। ଫ୍ୟାସନ୍ ବିକାଶରେ ଏକ୍ସପିରିଏନ୍ସଟା। ଭଲ ଅଛି। ଭଲ ଅଛି ନା? ଭଲ ଅଛି ତ? କାଁ ଭଲ ଅଛି? ପଢ଼ା ଲିଖା, ଖେଲକୁଦ କି ଆଉ କିଛି? ପଢ଼ା ଲିଖା। ହେଁ? ପଢ଼ା ଲିଖା। ଖେଲକୁଦ? ସବୁ ଭଲ। ସବୁ ଭଲ ନା, ହେଁ? ଏ ଲାଜ କାଇଁ କରୁଛୁ? ଲାଜ ନାହିଁ। ହେଁ? ଲାଜ କାଇଁ କରୁଛୁ? अरे, ये संजय दत्त, संजय दत्त। ତ ଏଇଟା ଟିକେ ଟିକେ ବର୍ଷା କମଲା ବେଲେ ଯାଇ ବାହାରୁଛୁ। ନାଇଁ ଖୋଲବ। ବିଲ୍ଡିଂ କେ ଆଉ ଦେଖିବି ତ। ଏ ଦିଦି, ଏ ଦିଦି, ଉପର, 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 ଏ ଦିଦି। ବାଏ କନିଅ। ବାଏ ବାଏ କରିନିଅ। ଭୋ ନୁହେଁ। ଦେନ୍ସି, ଇନକେ ଆସ, ଏଇଟା ପୁଁ ପୁଁ କରବ କେଁ? ହଁ। ଆଜି ନି ପୂଜା ଦିଦି ଫୋନ କରିଥିଲେ, ସେ ତାଙ୍କର ଗୁଟେ କାଣା ଡ୍ରଇଂ ବନାବାର ଅଛେ ବେଲେ ଯେନ୍ ମୋଦିପଡ଼ାରେ ଯେନ୍ ବୋଟିଂ କ୍ଲବ୍ ଅଛେ, ହେନକି ଯିମୁ। ଆଉ କାଏଁଯେ କି ତାଙ୍କର କଲରଟା ଆକ୍ଚୁଆଲରେ ଗାଡ଼ି ଭିତରେ ରହିଯାଇଛେ। ଯେନ୍ ବରଗଡ଼ରୁ ଆଇଲେ ନାନୀ ଘରେ ବେଲେ ହେତେବେଲେ ଗାଡ଼ି ନ ବେଗ୍ ବୁଆ କାଢ଼ି ନାଇଁ ରହିଯାଇଛେ। 3 ବଜେ ଥିଲା, ଇହାଛିନି ଆମକୁ 3:20 ଆଡ଼େ ହେଇ ସାରିଲାନ। ଅଞ୍ଜୁ, ପୂଜାକେ ପଚରା ତ। ତ ଫୋନ କର ଦେଖ, ଘରେ ନ କେଁ। ତ ଯଦି ଯିମି ବେଲେ ଦେଖାମି, ଠିକ୍ ନା, ଭିଡ଼ିଓ କଣ୍ଟିନ୍ୟୁ। ବର୍ଷା ପୁରା ଜୋରଦାର କୁଟଲା। ଆଉ ଏ ଦେ ରିଲ୍ ଇଆଡ଼େ ଚାଲିଛେ ରିଲ୍। ଆଉ ଦାଦା ଆଉ ଭାଞ୍ଜି ଘରେ ପୁରା ବର୍ଷାରେ ଭିଜି ଗଲେନ। ଖୋଲ, ଖୋଲ, ଖୋଲ। ଇଏ ଟିପି ଟିପି ବର୍ଷା ପାଣି। ଇନ ଅଟକିଲେ ନା ହୁଏ, ଯେଉଁ ଭିତର ଯାଉଁ। କେନ୍ତା ବି ଆସି ପାରବେ କେଁ ସେ ବାଇକରେ? କେତେ ଡୋରେମନ୍? ହାଁ? କେତେ? ଆଉ ଗୁଟେ ଧରି ଆ। ଆଉ ଗୁଟେ? ହେ ଡାଇନୋସର ବାଗିଟା ଯେନ୍ ନା ଅଛି। और एक दे दो, 100 रुपया है, और एक दे दो। ये डायनासोर वाला दे दो, डायनासोर वाला। ତ ଏଇଟା ଭାଞ୍ଜି ଘରେ ଏଇଟା ଦେଖିଲେ ହେଲେ ଘିନବାର୍ ଲାଗି ଏଇଟା ଅଟକିଛନ୍। ठीक है ना, 50-50। एक तो स्माइल कर दो, एक तो, हाँ, स्माइल एक तो कर दो। ଏଇଟା ଆଇଲୁନ ଏ ଯେନ୍ ବୋଟିଂ, ବୋଟିଂ କହିଲେ ମାନେ ସୁଇମିଂ ପୁଲ୍ ପାଖକେ, ବୋଟିଂ କ୍ଲବ୍ର ସାମ୍ନାରେ ଯେନ୍ ଅଛେ, ଯାଉନ୍ ଭିତରକେ ଚାଲିକି ପରେ ପେଣ୍ଟିଂ ଦେଖମା। କାଣା ବନଉଥିଲୁ ଯେ ତୁ? ତ ପୂଜା ଦିଦି ଭିତରେ କରୁଛନ୍, ଇହାଛିନି ଆନିଦେଲୁ କଲର୍ ବେଲେ, ଆଉ କେତେଟା ଭିଡ଼ିଓ ମୁଇଁ ନେଇଯାଏନ୍, ଭିଡ଼ିଓ ଏଡ୍ କରିଦେମି, ଦେଖବ। ଆଉ ଆମେ ଯାଉଛୁଁ, କାଏଁ କି ସକାଲୁ କିଛି ଖାଇବାର ନାଇଁ ତେଲ୍, ମାନେ ଖାଇଛୁଁ ଯେ ମାନେ ପୁରା ଟିକେ ଭୋକ୍ ଲାଗଲାନ, ବୁଝି ପାରୁଥିବେ। ତ ଯାଏସୁଁ ଘରକେ, ଫିର୍ କଥାବାର୍ତ୍ତା ହେମା, ବୁଝି ପାରୁଥିବେ ନା। ହୋ, ତ ଇହାଛିନି ଜଷ୍ଟ 5:30 ହେଲା, ଆଉ ଘରକେ ଜଷ୍ଟ ପହଞ୍ଚିଲୁନ ଆମେ। ଆଉ ଗୁଟେ ନାନୀଟେ ଆସିଥିଲେ ଯେ ରାଜାକେ ବାନ୍ଧଲେ। ଆଉ କାଣା କହେମି, ଗୋଡ଼ ହାତ ଧୁଇକିନା ଟିକେ ଫ୍ରେଶ୍ ହେଇକିନା ଫିର୍ କଥା ଲାଗୁଛେଁ, ଆଗକେ କାଣା କାଣା ହଉଛେ ସବୁ ଦେଖଉଛେଁ। ହୋ। ଷଣ୍ଢ, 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 ଷଣ୍ଢ। କେନ୍ ଯାଉଛୁ? କହେଲି। କାଁ କବାର୍କେ ଚାହୁଁଛୁ କହ। କାଁ କହେବି? କହ। ତୋର ବାର୍ଥଡେ ଅଛେ, ଗିଫ୍ଟ ଘିନବାର୍ ଲାଗି ଆସିଥିଲୁ ଆମେ। ଗିଫ୍ଟ? ଗିଫ୍ଟ। ବ୍ଲଗ୍, ବ୍ଲଗ୍। ବ୍ଲଗ୍ ହେ କାଁ? ରାଖୀ ଦା। ରାଖୀ ବାନ୍ଧିଲେ, ରାଖୀ। ଦେଖ, ଦେଖ। ଇଏ ବା। ମିଶିଛେ, ବଡ଼ା ଲେଖେ। ଛୋଟ ବାବୁ ଯୋ। ତୁ ଛୋଟ ବାବୁ। ବଡ଼ଟା ଦେନି ମେ ନା, ଛୋଟ ବଲ ବଲ। ଏଲ୍ ସାଇଜ୍ ଏକା ତ କାଞ୍ଜି? ଏଲ୍ ସାଇଜ୍ ସାନ ବାତ ଅଛି। ସେ କରୁଛେ ନା, ବଲକି ହେଇଗଲାନ ଟିକେ। ବଲକି ହେଇଗଲାନ। ହଁ, ବଲକି ହେଇଗଲାନ। ବଲକି ହେଇଗଲାନ। ଏକ୍ସେଲ୍ ତ ଜହ ବଢ଼ି ଯାବା କାଞ୍ଜି ତାକେ। ନାଇଁ, ନାଇଁ, ଟିକେ ତ ବଡ଼, ଏତେ ଅଧିକ ହେବା। 2-2 ଇଞ୍ଚ ଡିଫରେନ୍ସ ଅଛି। 2-2 ଇଞ୍ଚ। ସେ ଫୋନ୍ ବୁହି ନା ନିଅ ତ? ହଁ? ସେ ଫୋନ୍ ବୁହି ନା ନିଅ ତ? ଆଉ ଗୁଟେ ଘିନି ପକାବ, ସେ କମି ଅଛି। ତାର୍ କହ, କାଁ କବାର୍କେ ଚାହୁଁଛୁ, ଜଲଦି କହ। ମୁଇଁ ଗିଫ୍ଟ ଘିନବାର୍ ଲାଗି ଆସିଥିଲି ଚକ୍ର ବାବା ଲାଗି। ଆଉ? ଏଟା ବାକି ଦେବା ଆଉ କାଁ? ନାଇଁ ଦେଲେ ଗିଫ୍ଟ ନାଇଁ ଦେବ। ହଉ, ହଉ। ସେ ସାର୍ଟ ଯେନ୍ ଘିନଲା, ହେଟା ତୁଇ ଘାଏ, ମୁଇଁ ଘାଏ, ଫଟୋ ଗୁଟା ଘିଚି ନା। ବେଲେ ଇହାଛିନି ଆମେ ଗୋଟେ ଗିଫ୍ଟ ଘିନବାର୍ ଲାଗି ଆଇଥିଲୁ। ଆକ୍ଚୁଆଲି ଆଜକା ହଉଛେ ଚକ୍ରର ବାର୍ଥଡେ। ବେଲେ ଗିଫ୍ଟ ଘିନି ସାରିଲୁନ ଆଉ କାଲକା ଆକ୍ଚୁଆଲି ପାର୍ଟି ଦେବା, କାହିଁକି ଆଜକା ତ କିଏ ବାହାରି ନାଇଁ ପାରିତେ। ବେଲେ ଦେଖଉଛେନ୍, ଭିଡ଼ିଓରେ କଣ୍ଟିନ୍ୟୁ ରହ ନା। ମତେ ବି ତୁଇ ଗୋଟେ ରାଖୀ ପେନ୍ ଦେ। ରାଖୀ ବାନ୍ଧିଲେ ପଲାର ସ୍କୁଲ ପୁଲିସ କେବେ ନା ତ ରକ୍ଷା ବି କର। ଏତ୍କି ଲେଟ୍? ବାନ୍ଧୁଛେ ବୋ, କାହିଁ ଯିବୁ ହେ? ଡବଲ ଗଣ୍ଠି ପକଉଛେ, ମୁଇଁ ନାଇଁ ଜାନବା। ହଁ, ପାଞ୍ଚଟା ଗଣ୍ଠି ପକେଇ ଦେ। ଟ୍ରିପଲ ଚିପଲ ପଠେଇ ଦେ। ପଡ଼ି ପୁଡ଼ା ଯାଇଥିଲା କେଁ? କାଇ ଯେ ନାଇଁ ପାରଲ। ଧର, ଫିକି ଦିଅ, ତୁମେ ଫିକି ଦିଅ। ଧର, ଫିକ, ଫିକ, ଧର, ଏ, ଧର, ଧର, ବଲ୍ ଧର। ମାମୁକୁ ଡାକ, ମାମୁକୁ ଡାକ, ମାମୁକୁ ଡାକ। କହ, ଡାକ, ଫିକ। ଆବେ।